ଜୁହାର ଦର୍ଶକ ବନ୍ଧୁ, ଆପଣମାନକୁ ସ୍ୱାଗତ କରୁଛେଁ ମୁଇଁ ପ୍ରସାଦ ମହାଦେ, ପ୍ରସାଦ ନ୍ୟୁଜ୍ ସୋସିଆଲ ମିଡ଼ିଆକେ। ତ ବନ୍ଧୁଗଣ, ଦେଖିପାରୁଥିବେ ଇଟା ମିଠାପାଲି ଗ୍ରାମ ପଞ୍ଚାୟତ। ଇନୁ ଝୁଲା ବଁଟା ହଉଛେ ଆର୍ ପଏସା 1000 ଲେଖା ଦିଆ ହଉଛେ। ପ୍ରତ୍ୟେକ ରାସନ କାର୍ଡ ପିଛାରେ ଇଟା ଦଉଛନ୍। ମିଠାପାଲି ପଞ୍ଚାୟତ, ଗ୍ରାମ ପଞ୍ଚାୟତ, ପାଇକମାଲ ବ୍ଲକ, ବରଗଡ଼ ଜିଲ୍ଲାରେ ଅବସ୍ଥିତ ଅଛେ। ଆପଣମାନେ ଦେଖିପାରୁଥିବେ କେନ୍ତା ଆଉଛନ୍ ଲୋକ୍, କେନ୍ତା ଭିଡ଼୍ ଇଟା ଚାଲିଛେ। ଆରୁ 1000 ଲେଖା ପଏସା ଆରୁ ଝୁଲା ମୁନା ଦୁଇ ଦୁଇଟା, ଆରୁ ନବୀନ ଓଡ଼ିଶା ବୋଲିକରି ଲେଖା ହେଇଛେ ଝୁଲାଥି। ଦୁଇ ଦୁଇଟା ଝୁଲା ଦଉଛନ୍। ଗୁଟେ ଝୁଲା ବଡ଼୍ ଅଛେ ଆର୍ ଗୁଟେ ଝୁଲା ସାନ୍ ଅଛେ। ହେନ ଶଙ୍ଖ ଚିହ୍ନା ବି ଲାଗିଛେ। ତ ବନ୍ଧୁଗଣ, ଆପଣମାନେ ଜାନୁନ୍ ଆର୍ ଦେଖୁନ୍, ବୁଝୁନ୍। ମୋର୍ ଅନ୍ୟାନ୍ୟ ସମସ୍ୟା ଲାଗି ମୁଇଁ ଭିଡ଼ିଓ ନି କରୁଥାଇ। ଇଟା 2-3 ଦିନ ତଲର୍ ଭିଡ଼ିଓ ଏ, ସୁଟ୍ କରିକରି ରଖିଥିଲି। ଆଉ କାଣା କହେମା, ୟୁଟ୍ୟୁବ୍ ଲାଇନ୍ ହଉ କି ଫେସବୁକ୍ ହଉ, ସୋସିଆଲ ମିଡ଼ିଆ ହଉ, ଯଦି ଭିଡ଼ିଓ ନି ଚାଲଲେ ବନାବାର୍କେ ଇଚ୍ଛା ନାଇଁ ଲାଗେ। ଆପଣ ଦେଖିପାରୁଥିବେ। ଆରୁ ହେଟା ଯେନ୍ ବସିଛନ୍ ପଞ୍ଚାୟତର କର୍ମଚାରୀମାନେ, ଆରୁ କେନ୍ତା ପଏସା ନଉଛନ୍ ହିତାଧିକାରୀମାନେ, ଆର୍ ଝୁଲାମାନେ କେନ୍ତା ନଉଛନ୍, ଆପଣ ତ ଦେଖିପାରୁଥିବେ। ଆରୁ ସେନ ସରପଞ୍ଚ ମହାଶୟା ବି ବସିଛନ୍। ଆରୁ ଯିଏ ପଏସା ଦଉଛନ୍ ହାଦେ ହାଦେ ପଏସା, ସେ ମୁଡ଼ସାଟା ହେଟା ଯେନ୍ ଖାତା ଧରିଛନ୍, ହେଟା ସରପଞ୍ଚ ମହାଶୟା। ତ ବନ୍ଧୁଗଣ, ଛୋଟ ଭିଡ଼ିଓଟେ ଥିଲା। ଧନ୍ୟବାଦ। ଜୁହାର।